ସମସ୍ତଙ୍କୁ ମୋର ଜୁହାର। ତ ଆସିଗଲା ଆମର ମାର୍ଗଶିର ମାସର ଗୁରୁବାର ଲକ୍ଷ୍ମୀ ପୂଜା। କାଲି ହିଁ କାର୍ତ୍ତିକ ପୂର୍ଣ୍ଣିମା ସରିଛେ ଆଉ ଏଥର ଯେହେତୁ ପୂର୍ଣ୍ଣିମାଟା ବୁଧବାର ପଡ଼ଲା, ତ ସେଥିର୍ଲାଗି ଆର ଦିନୁ ହିଁ ଗୁରୁବାରଟା ଆମର ଷ୍ଟାର୍ଟ ହେଇଗଲା। ତ ଦେଖୁନ୍, ସକାଲୁ ସକାଲୁ ଏଇଟା ଗାଧି ପାଧି ସାରିକରି ପହଲା ବାଟେ ଆମେ ପୂଜା କରୁଥିଲୁ। আগର ଦିନୁ ହିଁ ପ୍ରାୟ ଝୋଟି ଦେଇ ଦେସୁଁ ଆମେ, କିନ୍ତୁ ଏଥର ଯେହେତୁ ମାନେ ପୂର୍ଣ୍ଣିମା ପ୍ରତିପତା ଥିଲା, ତ ଝୋଟି ଦେବାର ମନା ଥିଲା ଆଉ ଆଜି ବି ତ୍ରିଜଟା ହେଲାବାର ହେନ୍ତା କାଣା କାଣା ଥିଲା ବୋଲିକରି, ତ ଏଥର ଆମେ ହ୍ୱାଇଟ୍ କଲର୍ର ମୁର୍ଜରେ ଟିକେ ବାଗି ବାହାରେ ଗୋବର ଘଷିକରି ଦେଇ ଦେଇଥିଲୁ। ତ ବାଟେ ଆମେ ପୂଜା କରି ସାରିକରି ତାପରେ ଯିମୁ ଉପରକେ ବାକି ଉପରେ ପୂଜା କରବାର୍ ଲାଗି। ସବୁନୁ ସମସ୍ତେ ଅଲଗା ଅଲଗା ନିୟମ ବିଧି ଫଲୋ କରସନ୍, ତ ଆପଣମାନେ ବି କେନ୍ତା କାଣା କଲେ ମୋତେ କମେଣ୍ଟରେ ଜଣାବେ ଆପଣଙ୍କର ପ୍ରୋସେସଟା। ତାପରେ ଦେଖୁନ୍, ମୁଇଁ ଆସି ଯାଇଥିଲି ରନ୍ଧା ଘରକେ। ତ ଇଆଡ଼େ ମୁଇଁ ବସେଇଛେ ଆମ୍ବିଲ ଆଉ ଇଆଡ଼େ କ୍ଷୀରି। ତ ମୋ ରନ୍ଧା ବଢ଼ା ଚାଲିଥିଲା ଆଉ ଇଆଡ଼େ ମା ପୂଜା କରୁଥିଲେ। ତ ପୂଜାରେ ପହଲା ମହାଲକ୍ଷ୍ମୀଙ୍କୁ ଗଧେଇକରି ନୂଆ ମାନେ କପଡ଼ା ପିନ୍ଧେଇକରି ଖଟଲିରେ ଯେନ୍ତା ବସାସନ୍, ଗୋଟେ ପିଢ଼ାରେ ହଳଦିଆ କପଡ଼ା ପକେଇକରି ମହାଲକ୍ଷ୍ମୀଙ୍କୁ ବସେଇ ଦେଲେ। ତାପରେ ସିନ୍ଦୁର ଚନ୍ଦନ ଲଗେଇକରି ଟିକେ ବାଗି ପୂଜା କରିକରି ତାପରେ ଇନୁ ଫୁଲ ଚଢ଼ାମୁ। ତ ଦେଖୁନ୍, ଇନୁ ଗଞ୍ଜା ଫୁଲ, ପଦମ ଫୁଲ, ପଦମ ଫୁଲ ବି ଆନିକରି ଆସିଥିଲୁ। ତ ଯେହେତୁ ପଦ୍ମ ଫୁଲଟା ମାନେ ମହାଲକ୍ଷ୍ମୀଙ୍କର ପ୍ରିୟ ଫୁଲଟାଏ, ତ ହେଥିର୍ଲାଗି। ଆଉ ଇନୁ ଦେଖୁନ୍, ତାପରେ ଅଇଁଲା ଡାଲିଟା ଚଢ଼େଇ ଦେଲେ ମା। ଆଉ ତାରପରେ ଇନୁ ଦୁଇଟା ପଦ୍ମ ଫୁଲ ଆନିକରି ଆସିଥିଲୁ, ତ ଗୋଟେ ଚଢ଼େଇଥିଲୁ ଆଉ ଗୋଟେ ଚଢ଼ାବାର ବାକି ଥିଲା ବେଲେ ସେଟାକେ ଏବେ ଇନୁ ଖୋଲି ଦେଇକରି ମା ଚଢ଼େଇ ଦଉଛନ୍। କେତେ ସୁନ୍ଦର ଲାଗୁଛେ ପଦ୍ମ ଫୁଲ ଚଢ଼େଇ ଦେଲା ପରେ। ଆଉ ତାରପରେ ସିନ୍ଦୁର ଚାଉଲ ଫୁଲ ଝିଟିକରି ପୂଜାଟା ଆମର ସରିଲା। ତାରପରେ ଆମେ ଭୋଗମାନେ ଲଗାମା। ତ ଭୋଗରେ ପହଲା ଫଲମୂଲ ଭୋଗ ଲଗାଏସି, ଯିଏ ଯେନ୍ଟା ଲଗାସନ୍। ତ ସେଓ, କଦେଲ, ଆଖୁ, କନ୍ଦା, ଗୁଡ଼ ହେନ୍ତା କରି କରି ଇନୁ ଫଲମୂଲ ଟିକେ ବାଗି ନେଇଥିଲୁ। ପହଲା ଏଇଟା ଭୋଗ ଲଗେଇ ଦିଆ ହେଲା। ଇତାର ପରେ ଆମେ ବାକି ବାଲ ଭୋଗ ଆଉ ଶଙ୍କୁଡ଼ି ଭୋଗ ଲଗାମା। ତ ଦେଖୁନ୍, ଆମ୍ବିଲ ମୋର ହେଇଯାଇଥିଲା ନ, ଲାଲ ଭାଜି ଶାଗ ଏଇଟା, ଇଆଡ଼େ କ୍ଷୀରି। ତାପରେ ଆଜି ମୁଇଁ ଟିକେ ବାଗି ବରା ଛାନିଥିଲି। ତ ଏଟାକେ ଭୋଗ ଲଗାବାର୍ ଲାଗି ଇନୁ ଥାଲିରେ ବାଢ଼ୁଥିଲେ ମା। ତ ଭାତ, ତାର ଭାତ, ତାର ଉପରେ ଦାଇଲ, ତାପରେ ତାର ଉପରେ ମାନେ ଶାଗ, ଇଆଡ଼େ କ୍ଷୀରି, ତାପରେ ଆମ୍ବିଲକେ ଗୋଟେ ଅଲଗା ଜାଗାରେ ଇନୁ ସଜେଇକରି ଆଉ କଦେଲ ଆଉ ପୋଟଲର ଟିକେ ବାଗି ଚିପ୍ସ ବି ମୁଇଁ ଛାନିଥିଲି। ତ ସେଟାକେ ସବୁକେ ଏଇଟା ସଜେଇ ଦିଆହେଇଛି। ଇଆଡ଼େ ପୁରୀ, କ୍ଷୀରି ଆଉ ବରା ଭୋଗ ଲାଗି ଥାଲି ଆମର ରେଡ଼ି ହେଇଗଲା। ତ ତାପରେ ଆମେ ଭୋଗ ଲଗେଇ ଦେଇକରି ଆଳତି କର୍ମା ଆଉ ଆଳତି କଲା ପରେ ଆମର ମାନେ ପୂଜାଟା ସରିଯିବ। ତାପରେ ଆମେ ଲକ୍ଷ୍ମୀ ପୁରାଣ ଗାଇମା। ତ ପହଲା ପାଲି ଏଥର ଟିକେ ପୂର୍ଣ୍ଣି ସରିଲା, କାର୍ତ୍ତିକ ପୂର୍ଣ୍ଣି ସରିଲା କି ଜଲ୍ଦି ଆସିଗଲା ବୋଲି ଟିକେ ଅଲଗା ହେଇଗଲା, ନହେଲେ ବାକି ପାଲିମାନଙ୍କୁ ଝୁଟି ବି ସବୁଆଡ଼େ ବହୁତ ବହୁତ ଦେବାର୍କେ ବହୁତ ଭଲ୍ ଲାଗ୍ସି। ତ ତାପରେ ଆମେ ଆଳତି କରିକରି ଆମର ପୂଜାଟା ସରିଗଲା। ତ ଏତ୍କି ହିଁ ଥିଲା ମୋର ଆଜିର ବ୍ଲଗ୍। ଆପଣମାନେ କେନ୍ତା କାଣା ପୂଜା କଲେ କମେଣ୍ଟରେ ମୋତେ ନିଶ୍ଚୟ ଜଣାବେ।